Welcome to our channel. ଆସୁନ୍, ଆଜି ଆମେ ଆମର୍ ପଞ୍ଚାୟତରେ କେନ୍ତା କାମ୍ ହଉଛେ, କେନ୍ ସ୍କିମ୍ରେ କେତେ ଟଙ୍କାର କାମ୍ ହଉଛେ, ଇଟା ଆପଣମାନେ ଦେଖିପାରୁଥିବେ। ଇଟା ଆଜି ଆମର୍ ମେଜରମେଣ୍ଟ କରବାର୍ ଲାଗି ଆମର୍ BFT sir ଆସିଛନ୍, ଲେବର୍ ମାନେ ଅଛନ୍, ଗାଁ ସାଥୀ ଆଜ୍ଞା ବି ଅଛନ୍। ଇଟା କାମ୍ ଚାଲିଛେ। ଇଟା ଦେଖମା କେତେ କାମ୍ କରୁଛନ୍ ଯେ ତଲକେ ଯିମା। ଏଟା ଆମର୍ ଲେବର୍ ମାନେ ଆନିକିନା ମେଜରମେଣ୍ଟ କରୁଛନ୍। ଆକ୍ଚୁଆଲି ଫ୍ରେଣ୍ଡସ୍, ଏଟା ଆମର୍ MGNREGS ଯୋଜନାରେ ଏଟା ଗୁଟେ ଫରେଷ୍ଟ ଏରିଆ ଭିତରେ ଗୁଟେ ଟ୍ୟାଙ୍କ କାମ୍ ଚାଲିଛେ। ପିଓର ରିଜର୍ଭ ଫରେଷ୍ଟ ଭିତରେ ଆମେ ପରମିସନ୍ ନେଲୁ, ମାନେ ଆମର୍ ଗାଁରେ ସମ୍ପୂର୍ଣ୍ଣ ଡିମାଣ୍ଡ ଥିଲା ଯେ ଇ ଜାଗାରେ ଟ୍ୟାଙ୍କ ଗୁଟେ ହେଲା ବଏଲେ ଇନ ଆମକେ ପାନିର୍ ସୁବିଧା ହେବା, ଗଧା ବୁଡ଼ା ଲାଗି ବି ସୁବିଧା ହେବା, ଆଉ ଚାଷବାସ ଲାଗି ବି ସୁବିଧା ହେବା ବଏଲାକେ ଏଟା ଗଭର୍ନମେଣ୍ଟ ଗୁଟେ ପରମିସନ୍ ନେଇକିନା NREGS ସ୍କିମ୍ରେ ଏଟା ଗୁଟେ ମାଏଟ୍ କାମ୍ କରାହଉଛେ। ଆଉ ଏଇଟା ହେଇଗଲାନ, ଗୁଟେ ସପ୍ତାହ ହେଇଗଲାନ ବୋଇଲେ ଆଜି ମେଜରମେଣ୍ଟ ବି କରବାର୍ ଅଛେ, ସେନ ଲାଗି ପଲେଇ ଆଇଲୁ। ଏଇଟା ସବୁ ବହୁତ ବଡ଼୍ ଟ୍ୟାଙ୍କଟେ, ଇନ 10-20 ଲକ୍ଷର ଟଙ୍କାର କାମ୍ ହେବା ବୋଇଲେ ଏବେ ଗୁଟେ ସାଙ୍ଗେ ନ 20 ଲକ୍ଷର କାମ୍ ନାଇଁ ହୁଏ ବୋଇଲେ ଏଇଟା 10-10 ଲକ୍ଷର କାମ୍ ହେବା ପହେଲା। ଏଇଟା 6 ଦିନ ହେଲାନ କାମ୍ କରୁଛନ୍ ବୋଇଲେ ଏଇଟା ଗୁଟେ ସାଙ୍ଗେ ନ 3 ଫୁଟ, 2.5 ଫୁଟ ଲେଖା ପହେଲା ଲେୟାରରେ ଏଇଟା କାମ୍ କରୁଛନ୍। ଏଟା ଆମର୍ ଇ ଟ୍ୟାଙ୍କରେ 100 ଜଣ ଲେଖା ଏତ୍କି କାମ୍ କରୁଛନ୍। ଆଉ ଆଜି ଆମେ ଆସ୍ଲୁ, ଏଟା ଏନ୍ତା ଲେଟ୍ ହେଇଗଲାନ, ମେଜରମେଣ୍ଟ କରବା ଅଛେ ବୋଇଲେ ବି ଅଧିକା ଟାଇମ୍ ଲାଗ୍ବା ବୋଇଲେ ଏଟା ଆମେ ପଲେଇ ଆସ୍ଲୁ, ଟିକେ ଲେଟ୍ ନେ ଆସ୍ଲୁ ବୋଇଲେ ଅଧା ଲେବର୍ କାମ୍ କରୁଛନ୍ ତେନ୍ ମେଜରମେଣ୍ଟ ହେବା ବୋଲିକିନା। ଆଉ ଏଇଟା ଅଧା ଲୋକ୍ କାମ୍ କରୁଛନ୍, ଏଟା ଆମେ ପଲେଇ ଆଇଛୁଁ। ଦେଖୁନ୍ କେତେ ସୁନ୍ଦର ଏଟା ତାଙ୍କର୍ ସବୁ ପିଠରେ ଏଟା ତାଙ୍କର୍ ସାକ୍ଷୀ ରଖିଛନ୍ ବୋଇଲେ ଖୁନ୍ତି 752 ଟଙ୍କା, ସରି, 704 ଟଙ୍କା ଖୁନ୍ତି ମାଏଟ୍ ବୋଇଲେ ଏଟା ଲୋକ୍ ଟିକେ ଅଧିକା ବାହାରୁଛନ୍, ଯେହେତୁ ଆମର୍ ମାଇଗ୍ରେସନ୍ ପ୍ରୋନ୍ ବ୍ଲକ୍ ଏ, ଭବାନୀପାଟଣା ବ୍ଲକ୍, କଳାହାଣ୍ଡି ଡିଷ୍ଟ୍ରିକ୍ଟର, ତ ସେନ ଲାଗି ଏଟା ଲେବର୍ ବି କାମ୍ ଡିମାଣ୍ଡ ଅଧିକା ରହେସି। ଏଟା ଆପଣ ଦେଖୁଥିବେ, ଟ୍ୟାଙ୍କର ଚାରିଆଡ଼େ ଲୋକ୍ ଅଛନ୍ ଆଉ ଚାରିଆଡ଼େ ଜଙ୍ଗଲ ବି ଅଛେ। ଏଟା ରିଜର୍ଭ ଫରେଷ୍ଟରୁ ଆମେ ପରମିସନ୍ ନେଇକିନା କାମ୍ କରୁଛୁଁ ବୋଇଲେ ପବ୍ଲିକ୍ ଡିମାଣ୍ଡ ଥିଲା ବୋଲି ଏଟା ଗଭର୍ନମେଣ୍ଟ ବି ହଁ କରିକିନା ଦେଇଛନ୍। ଆମର୍ DFO ସାର୍ରୁ, କଲେକ୍ଟର ସାର୍ରୁ ଏଟା ପରମିସନ୍ ନେଇକିନା କରୁଛୁଁ। ଦେଖୁନ୍, ହାଲକା ମାଟି ଅଛେ ବୋଇଲେ ଏଇଟା ରଫାରେ ବି ଯାଉଛେ ଆଉ ଗଇତିରେ ବି ଏଟା କରିକିନା ଝୁଡ଼ିରେ ଦୁହାରୁଛନ୍, ବୁଡ଼ା ବଡ଼ କରିକିନା ଏଟା କରୁଛନ୍ ଆଉ ରଫାରେ ବି ଏଟା କରୁଛନ୍। ଦେଖୁନ୍, କେତେ ଲୋକ୍ କାମ୍ କରୁଛନ୍, କେତେ ସୁନ୍ଦର କାମ୍ କରୁଛନ୍ ଆଉ ବଢ଼ିଆ ସେ କାମ୍ କରୁଛନ୍। ଏଟା ଉପରୁ ଆମର୍ ବର୍ଷା ଦିନ ପାଣି ବେଶୀ ହେଇସି, ଆମର୍ ଇ ନାଲାଟେ ଅଛେ ବୋଇଲେ ଇନ ଡିମାଣ୍ଡ ଟିକେ ଅଧିକା ରହୁଛେ। ପାଣି ରହିଗଲା ବୋଇଲେ, ରେନ୍ ୱାଟର ହେଲା ବୋଇଲେ ଏଟା କେନାଲରୁ ପାଣି ଆସ୍ବା ଆଉ ଷ୍ଟୋର୍ ହେଇଗଲା ପରେ ଏଟା ସବୁ ତଲେ ଯେନ୍ ଜମି ଅଛେ, ସେ ଜମିରେ ସଭେ ଚାଷ୍ କରି ପାରବେ। ଆଉ ଇନ ଆଉଟଲେଟ୍ଟେ ଦେବାର ଅଛେ ବୋଇଲେ ଇନ ଲାଗି ବି କଥାବାର୍ତ୍ତା ସରିଛେ। ଦେଖୁନ୍, କାମ୍ କରୁଛନ୍, ବହୁତ ସୁନ୍ଦର କାମ୍ କରୁଛନ୍ ଆଉ ଲେବର୍ ଏଟା ବହୁତ ଇଣ୍ଟରେଷ୍ଟ ଦେଇକିନା କାମ୍ କରୁଛନ୍। ଦେଖୁନ୍, ଆମର୍ ଇନ ମେଲ୍ ଯେତେ କାମ୍ କରସନ୍, ତାକର୍ନୁ ଅଧିକା ଫିମେଲ୍ ପାର୍ଟିସିପେଣ୍ଟ ବି ଅଛନ୍। ଇନ ପିଲା ଛୁଆମାନକେ ନାଇଁ ଆନନ୍, ସବୁ ଦୁହାରୁଛନ୍। ଏଟା 10 ଲକ୍ଷର କାମ୍ ବଏଲେ 9,50,000ର ଲେବର୍ କାମ୍ ହେବା। ଆଜି ମେଜରମେଣ୍ଟ କରବାର୍ ଅଛେ। ଆଉ ଆପଣମାନକେ ଆମର୍ ଭିଡ଼ିଓ କେନ୍ତା ଲାଗଲା, ସେଟା ଜଣାବେ, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଏନ୍ତା ସବୁ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଆପଣଙ୍କର ମତାମତ କାଣା ରହେଲା, ଆମର୍ କାମ୍ କେନ୍ତା ଚାଲିଛେ, ଏ ବାବଦରେ ଆପଣକେ କମେଣ୍ଟ କରିକିନା ଜଣାବେ। Thank you. ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ନୋଟିଫିକେସନ୍ ବେଲ୍ରେ ଅଲ୍ କରିଥିବେ। Thank you.